ଗୁଟେ କଥା, ମୋର ଆଡ୍ରେସଟା ହଉଛେ ସମ୍ବଲପୁର। ବହୁତ ଲୋକ ବରଗଡ଼ ଭାବୁଛନ୍ କି କାଣା ଅଲଗା କେନ୍ସି, ମତଲବ ଡିଷ୍ଟ୍ରିକ୍ଟ ଭାବୁଛନ୍। ଆକ୍ଚୁଆଲ ଆଡ୍ରେସଟା ମୋର ହଉଛେ ସମ୍ବଲପୁର, ନିୟର ସମଲେଶ୍ୱରୀ ମନ୍ଦିର। ସମଲେଶ୍ୱରୀ ମନ୍ଦିର ନୁ 100 ମିଟର ହେବା ବଡ଼ବଜାର ଛକ। ଆପଣ ସମଲେଶ୍ୱରୀ ମନ୍ଦିରରେ କାହାକେ ବି ପଚାରି ଦେବେ କି ବଡ଼ବଜାର ଛକ କେନ୍ଟା ବେଲେ ସେମାନେ ବି, କେହି ବି ଲୋକାଲ ଆଦମୀ କେ ପଚାରବେ ବେଲେ ସେମାନେ ବତେଇ ଦେବେ, ବଡ଼ବଜାର ଛକରେ ଗୁଟେ ଦୁର୍ଗା ମନ୍ଦିର ଅଛେ। ବଡ଼ବଜାର ଛକ, ଗୋଲବଜାର ଛକ ନାଇଁ, ବଡ଼ବଜାର ଛକ ଅଛେ। ଆଉ ସେନ୍କେ ଆସିକରି ମତେ ଫୋନ କରିଦେବେ, ମୁଇଁ ଆପଣଙ୍କୁ ରିସିଭ କରିଦେମି। ହେଲା, ଆପଣ ଯେବେ ବି ଆସିବେ, ସମ୍ବଲପୁର ଆମର ଆଡ୍ରେସଟା, ଆଉ ବଡ଼ବଜାର ଛକ, କୁଷ୍ଟାପଡ଼ା ଭିତରେ ଅଛି ମୋ ଘର। ତ ୟୁଟ୍ୟୁବର ମୋର ସବୁ ଭିଉଅର ମାନକୁ ମୋର ଜୁହାର, ଆର୍ ସୁମିତ ଭାଇକୁ ବି ଜୁହାର। ତ ଭିଡିଓ କେ ଆଜି ଆମେ ଷ୍ଟାର୍ଟ କରମା। ସୁମିତ ଭାଇ, ଆଜିର କଲେକ୍ସନ କାଣା ଆସିଛି? ଆଜିର କଲେକ୍ସନ ଖାଲି ସାନ ସାନ ଶାଢ଼ୀ ମାନେ ଦେଖାମା, 650 ନେଇକରି 5100, 200 ତକ ଯିବା। ତ କେତେ, 2-4 ଘଣ୍ଟାର ଭିଡିଓ ହେବା କି 10-15 ମିନିଟ୍? ନାଇଁ, ନାଇଁ, 10 ମିନିଟ୍, ମିନିମମ୍ 10 ମିନିଟ୍, ମ୍ୟାକ୍ସିମମ୍ 12 ମିନିଟ୍ ତକ ଭିଡିଓ ହେବା, ବେଶୀ ଲମ୍ବା ଭିଡିଓ ନାଇଁ କରୁ। ତ ଆପଣ ମାନେ ଭିଡିଓ କେ କାଣା ବୋଲସନ୍ କି? ଦାଦା କେ ଲାଇକ୍ସ, ମତଲବ ସମ୍ବଲପୁରୀ ଏକ୍ସପ୍ଲୋରର କେ ସବସ୍କ୍ରାଇବ, ଆର୍ ତାର ସାଇଡ୍ ରେ ବେଲ୍ ଆଇକନ୍ ଥିସି, ଏଟାକେ ବି ବଜେଇ ଦେବେ। ଆଉ ମୋର ଭିଡିଓ କେ ଲାଇକ୍ସ ଆଉ ସବୁ ଭିଡିଓ କେ ଲାଇକ୍ସ କରବେ। ବେଲ୍ ଆଇକନ୍ କେ ବଜେଇ ନାଇଁ ଦେବେ, ପୁରା ଉଖଡ଼େଇ କରି ଫେକି ଦେବେ ବୋଲ, ପୁରା ଛୁପି ନେବେ ବୋଲ। ଆପଣ ଯେନ୍ତା କରିବେ। ତ ଭିଡିଓ କେ ଷ୍ଟାର୍ଟ କରମା? ଷ୍ଟାର୍ଟ କର। ତ ସୁମିତ ଭାଇ, ସବୁଥିରୁ ପହଲା କଲେକ୍ସନ ଆମକୁ ଦେଖାବେ। 650। 650। ହଁ। ଠିକ୍, ଦେଖୁନ୍, 650 ବାଲା କଲେକ୍ସନ, ଝରଣା ଶାଢ଼ୀ। ଆପଣମାନେ ବିହାଘରିଆ ଲାଗି ଘିନବାକେ ଆସୁନ୍, ସବୁଠାନୁ କମ୍ ଦାମର କଲେକ୍ସନ, 650। 650 ସବୁଠାନୁ କମ୍ ଦାମ ନୁହେଁ, ସବୁଠାନୁ କମ୍ ଦାମ ଆଏ 200 ଆଉ 280। ତାର ବାଦେ 650। 650। ଠିକ୍, ଆମକୁ ଇତାର ଉପରେ ରେଞ୍ଜର କଲେକ୍ସନ ଦେଖାବେ। ଏଟା 650, ବଣ୍ଡଲ ମାନେ ଦେଖାଉଛେ। ହେଲା। ତାର ପୁରା ବଣ୍ଡଲ ଆଏ। ବଣ୍ଡଲ ମାନେ ସବକର ଅଛେ, ଏଟା ସିଙ୍ଗଲ ସିଙ୍ଗଲ ପିସ୍ ଦେଖେଇ ଦଉଛେ। ଚଲୋ, ଠିକ୍ ହେ। 650 ର। 650 ର। ଏଟା 1000 ର। ଇଟା 1000 ର, ବର୍ଫି ଡିଜାଇନ ନାଇଁ କେଁ? ବର୍ଫି ଡିଜାଇନ। ବର୍ଫି ଡିଜାଇନ ଦେଖୁନ୍, 1000 ଟଙ୍କିଆ କଲେକ୍ସନ। ଆପଣମାନଙ୍କୁ ସୁମିତ ଭାଇଙ୍କନୁ ସବୁ ଭେରାଇଟିର କଲେକ୍ସନ, ଇଏ ଶାଢ଼ୀ ମାନେ ମିଲିଯିବା, ସବୁ ଦାମର ଶାଢ଼ୀ ମାନେ ମିଲିଯିବା। ଏଟା 1000। ଇଟା? 1100। ଇଟା 1100। ହଁ। ଦେଖୁନ୍, ଇଟା 1100 ଟଙ୍କାର କଲେକ୍ସନ ଆଏ, ମାତ୍ର 1100। ସୁନୀଲ ଭାଇ, ସୁନୀଲ ଭାଇ, ସେ ନାଁ କ୍ଲିୟର ହେଲା ତ? ହଁ, ହଁ, ନାଁ କ୍ଲିୟର ହେଲା। ହେଇଗଲା ତ? କହିଲେ ସବୁ। ସୁମିତ ଭାଇ ତ ଏଥର? ହଁ। ଚଲୋ, ଠିକ୍। ଆମକୁ ଆଉ ଦେଖୁନ୍, ଏଟା ହେଲା 1100 ର କଲେକ୍ସନ। ଇଟା 1100 ହେଲା। ହଁ, ସବୁଟା ଅଛେ ନା, ବଣ୍ଡଲ ବଣ୍ଡଲ ଅଛେ, ସବୁଥି ଗୁଟେ ଗୁଟେ ପିସ୍ ହିଁ ଦେଖଉଛେ। ଚଲୋ ଫିର୍ ଠିକ୍, ଆମକୁ ସେମ୍ ବଦେଇ ଦେଲେ ଟିକେ ଜାଗା ବି ନାଇଁ ହେବା। ଜାଗା ବି ନାଇଁ ହେବା। ଆଉ ଦେଖୁନ୍। ଏଟା ଦେଖୁନ୍, 1400। ଇଟା 1400, ଇଟା ସୁପାରୀ ଧଡ଼ି ବାଲା ଆଏ, ମୁଇଁ ଆପଣମାନଙ୍କୁ ଦେଖଉଛେ। ଦେଖୁନ୍, ଇଟା ଏମ୍ବ୍ରଏଡରୀ ୱାର୍କ ହେଇଛେ ମୁହୁଥି, ହେଁ, ଆର୍ ଇଟା ବ୍ଲାଉଜ ପିସ୍ ବାଲା ଆଏ। ଇଟା ଦେଖୁନ୍, ସୁପାରୀ ଧଡ଼ି ବାଲା ଆଏ। ଆଉ ଇଟା ଦେଖୁନ୍, ଇଟା ଶାଢ଼ୀ ଅଛି ନା? ଇଠି ଏନ୍ତା ସବୁଥି ଏନ୍ତା କାମ ରହିବା। ପୁରା ଫୁଲ ବଡିରେ, ନାଇଁ? ଫୁଲ ବଡିରେ ମିଲବା। ମାଛ ଧଡ଼ି ବାଲା ଦେଖାବେ। ଫୁଲ ବଡିରେ କାମ ଥିବା, ଏଟା ମାଛ ଧଡ଼ି। ଇଟା ମାଛ ଧଡ଼ି ବାଲା। 1450। 1450? ହଁ। ଦେଖୁନ୍, ଇଟା 1450 ପଡ଼ବା। ଠିକ୍ ହେ। ଆମକୁ ଇତାନୁ ଉପର ରେଞ୍ଜର କଲେକ୍ସନ ଦେଖାବେ। 1450 ଇଟା ସରଲା। ହେଲା। ପୁରା 5000 ତକ୍ କାଣା କାଣା ଅଛେ, ସବୁ ଗୁଟେ ଗୁଟେ ଦେଖାବେ ଆମକୁ। ବାଦର କଲେକ୍ସନ ଆଏବା, 1700 ର କଲେକ୍ସନ। 1700 ଟଙ୍କିଆ କଲେକ୍ସନ। ଦେଖୁନ୍, ଯେନ୍ଟା 1800 ଟଙ୍କାରେ ବିକ୍ରି ହଉଛେ, ହେ ଶାଢ଼ୀ ଆପଣଙ୍କୁ 1700 ଟଙ୍କାରେ ମିଲବା। ଦେଖୁନ୍, କଲର ଭେରାଇଟି, କଲର ଭେରାଇଟି ବହୁତଟି ଅଛେ। ହଁ, ଇ ଡିଜାଇନ ବି ଆସି, ଇ ଡିଜାଇନ ବି ଆସି। ଦୁଇ ଭେରାଇଟି ଅଛେ, ନାଇଁ କେଁ? ହଁ, ଇ ଡିଜାଇନର ଟିକେ ମାଲ ବହୁତ ମୁସ୍କିଲ ହେ ମିଲବା। ମିଲବାଟା, ନାଇଁ କେଁ? ହଁ। ଠିକ୍ ଅଛେ, ଫେର୍ ବି ସୁମିତ ଭାଇ ଚେଷ୍ଟା କରିବେ ଆପଣଙ୍କୁ ଦିଲାବାର ଲାଗି। ସବୁ ଭେରାଇଟି ଅଛେ। ଠିକ୍। ଇତାନୁ ଉପର ରେଞ୍ଜର କଲେକ୍ସନ ଦେଖାବେ। ଇତାନୁ ଉପର ରେଞ୍ଜ ଯିମା। ଇତାନୁ ଉପର ରେଞ୍ଜ। ଆଜି ପୁରା 5000 ତକ୍ ଦେଖାମା ଗୁଟେ ଭିଡିଓରେ। 2100। ଦେଖୁନ୍, 2100 ଟଙ୍କିଆ କଲେକ୍ସନ। ମଜୁର ଡିଜାଇନ ଆଉ କଳସ ଡିଜାଇନ। 2100, 2100, ଗୁଟେ ଟଙ୍କା ଏକ୍ସଟ୍ରା ଆପଣମାନଙ୍କୁ ନାଇଁ ଲାଗେ। ଦେଖୁନ୍, ବହୁତେ କମେଣ୍ଟ କରୁଛନ୍ କି ଦୁକାନ କେ, ଘରକେ ଗଲେ ଦାମ ବଢ଼େଇ ଦଉଛନ୍। ଇ ଶାଢ଼ୀର ସ୍କ୍ରିନଶଟ ନଉନ୍ ଆର୍ ସୁମିତ ଭାଇକେ ଘରକେ ଆସୁନ୍। 2100 ନୁ ଅଧିକା ଯଦି କହେବେ ତ ମତେ ପକ୍କା କମ୍ପ୍ଲେନ କରବେ। ଦେଖୁନ୍। ଏଟା ଦେଖୁନ୍, ଏଟା 2100 ଥିଲା, ଏଟା 2150, 2100, 2150। ଏଟା ଦେଖୁନ୍, 2200। 2200। ଏଟା ଦେଖୁନ୍, 2100। 2100। ଏଟା ଦେଖୁନ୍, 2150। 2150। ଏଟା ଦେଖୁନ୍, 2150। 2150। ଏଟା ବି 2100। 2100। ଆପଣ ଯେନ୍ଟା ପସନ୍ଦ ହଉଛେ, ଟିକ୍ ମାରି କରି ପଠେଇ ଦଉନ୍। ଫୁଲ ଫଟୋ ମିଲିଯିବା। ଫୁଲ ଫଟୋ ମିଲିଯିବା। ଆଉ 2100 ର ଭେରାଇଟି ମାନେ ବି ଇନୁ ଅଛେ। ମତେ ଯଦି କହବେ ବୋଲେ ମୁଇଁ 2100 ର ବାଛି ବାଛି ଯେତେ ବି ହେବା। ଆର୍ ଅଧିକା କଲେକ୍ସନ ଦେଇଦେବ। ଠିକ୍ ହେ। ଇତାନୁ ଉପର ରେଞ୍ଜର କଲେକ୍ସନ ଆମକୁ ଦେଖୁନ୍। 2100, 2200 ଗଲା। 2300 ର ବି କଲେକ୍ସନ ଅଛେ। ଏଟା ଦେଖୁନ୍, 2400 ର କଲେକ୍ସନ। ଇଟା 2400 ଟଙ୍କିଆ କଲେକ୍ସନ। ଇଟା 12 ହାତ ଆଏବା ତ ଭାଇ? ପୁରା 12 ହାତ ଆଏବା। ଚଲୋ, ଠିକ୍ ହେ। 5.5 ମିଟର ଲମ୍ବା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ପୁରାପୁରି ନୂଆ କଲେକ୍ସନ। ନୂଆ କଲେକ୍ସନ, ବ୍ଲୁ ସାଙ୍ଗେ 2400 ନାଇଁ? ହଁ। 2400, ବହୁତ ବଢ଼ିଆ ଲାଗୁଛେ। ମାତ୍ର 2400 ରେଞ୍ଜ ରଖିଛନ୍। ମୁହଁର କାମ ଦେଖୁନ୍। ଦେଖିନେଲେ? ଇଟା ଯୁଡ଼ା ଯୁଡ଼ା ମିଲିଯିବା। ଇଟା ଯୁଡ଼ା ଯୁଡ଼ା ମିଲିଯିବା ନାଇଁ? ଭାଇ, ଏଥି ପଲିଷ୍ଟର ନାଇଁ ଆସେ ତ? ନାଇଁ, ନାଇଁ, ପୁରା ପିଓର ହାତ ବୁନା ସୂତା ହେ, ପଲିଷ୍ଟର କେନ୍ସିରେ ନା। ପୁରା ସୂତା? ପୁରା ସୂତା ହେ। ଚଲୋ, ଠିକ୍ ହେ। ଏଟା ଦେଖୁନ୍, 2600, ଏଟା ଗୋଟେ ଦେଖୁନ୍, 2600। ଇଟା 2600। ଏଟା ଗୋଟେ 2700। 2700, 2750। ଏଟା ଦେଖୁନ୍, ହାଫ ହାଫ ର। ହାଫ ହାଫ ର। ହାଫ ହାଫ ର ଯୁଡ଼ା। ହଁ, ହଁ, ହଁ। ଏଟା ଦେଖବେ। ଏଟା ଗୁଟେ ଖୁଲିକି ଦେଖି ଦଉନ୍। Half half. ଦେଖୁନ୍, ହାଫ୍ ହାଫ୍ କଲେକ୍ସନ। ଇଟା 2500। 2500, ଏଟା 2500। ଏଟା ଜୁଡ଼ା ବେଲେ ଜୁଡ଼ା ମିଲବା। ଠିକ୍। ଆଉ ଦେଖୁନ୍। 2600। 2600। ପୁରାପୁରି ଚିପେଷ୍ଟ କଲେକ୍ସନ ଦେଖୁନ୍। ଏଟା ଦେଖୁନ୍, ଗ୍ରୀନ ଆଞ୍ଚଲ ଆଏବା। ହେଲା, ଏଟାର ବି ଜୁଡ଼ା କହବେ ଜୁଡ଼ା ମିଲିଯିବା। ଆଚ୍ଛା, ଆଚ୍ଛା। ତାର ମୁହଁଟା ଗ୍ରୀନ ଆଏବା। ହଁ। ଆଉ ଧଡ଼ିଟା ବି ଗ୍ରୀନରେ ଆଏବା। ଦେଖୁନ୍, ଏଟା ତିନ୍ ପିସ୍, ମତଲବ ତିନ୍ ଜୁଡ଼ା ଅଛେ। 2600 ଟଙ୍କା। 2600 ଟଙ୍କା, ଏଇଟା ଗୁଟେ ଦେଖୁନ୍, ଏଟା 2500। ଏଟା 2500। ଆପଣଙ୍କୁ ସେମ୍ ଲାଗବା। ନାଇଁ, ନାଇଁ, ବହୁତ ଫରକ ଅଛେ। ବହୁତ ଫରକ ଅଛେ। ଦେଖୁନ୍, ଦୁହି ୱାର୍କର ଆପଣ ଅନ୍ତର ଦେଖୁନ୍। 2500, ଠିକ୍। ଆର୍ ଆଉ କାଣା ବାହାରିବା? ଦେଖୁନ୍। 2750। 2750। ସପ୍ଟା ବାଲା କଲେକ୍ସନ ଦେଖୁନ୍। 2750। ଏଟା ଦେଖୁନ୍, ଇତାର ସବୁ କଲେକ୍ସନ ଅଲଗା ଅଲଗା। ସବୁ କଲେକ୍ସନ, ସବୁ ଏଟା ମିଲନ ଡିଜାଇନ ନାଇଁ? ହଁ, 2750। ସବୁ ଭେରାଇଟିର ମୁଇଁ କଲର ଦେଖେଇ ଦେଉଛି। ଚଲୋ ଫିର୍ ଠିକ୍। ଦେଖୁନ୍। ଏଟା ଆସବା? 2750 ର। 2750। ତିନିଟା କଲର ଅପସନ୍ସ ଅଛେ। ଏଟା ବି ଗୁଟେ କଲର ଅଛେ। ଆଚ୍ଛା, ଦେଖୁନ୍, ଏଟା ବି ମିଲନ ଡିଜାଇନ ଅଛେ। ଏଟା 2600। ହଁ, ଏଟା ଗୁଟେ 2600 ର। ଆଚ୍ଛା, ଏଟା 2600 ନାଇଁ? 2600 ର। ଏଟା 2600। ଏଟା ତିନିଟା ଯେନ୍ ଅଛେ ନା? 2750। 2700, କାଇଁ କି ସପ୍ଟା ମାନେ ଅଛେ, ଦେଖୁନ୍। ଆଚ୍ଛା, ଆଚ୍ଛା। ଆଇସି ପ୍ଲେନ୍ ଅଛେ। ପ୍ଲେନ୍ ଅଛେ। ହେଲା? ଠିକ୍। ଆପଣ ବୁଝି ପାରୁନ୍। ଖାଲି ଏତ୍କିର ଫରକ ହେ। ଏଟା ବି ଗୁଟେ ଦେଖୁନ୍, ପ୍ଲେନ୍ ର, ତାର ଅଲଗା କଲର ଅଛେ। ଏଟା ବି 2600। 2600। ଯେନ୍ଟା ଟିକ୍ ମାରି କରି କହବେ, ଏଟା ବତେଇ, ଏଟା ଦେଖୁନ୍ 2600 ର। 2600 ଦେଖୁନ୍। ବହୁତ ଚଲୁଛେ ଇ ଡିଜାଇନଟା। ମାତ୍ର କେତେ କହିଲେ? 2600। 2600, ଦେଖୁନ୍। ଠିକ୍। ଆଉ କାଣା ବାହାରିବା? 2550 ର। 2550 ବାହାରି ଯିବା। ଇତାର, ରହୁନ୍, ଇତାର ଗୁଟେ ଚଉଡ଼ା ବର୍ଡର ଦେଖେଇ ଦଉଛେ। ହେତାର ଚଉଡ଼ା ବର୍ଡର? ହଁ, ଇତାର ଚଉଡ଼ା। ଆରେ ୱାହ। ଏଟା 2550। ମାନେ ବଡି ପ୍ୟାଟର୍ନ ତ ପୁରା ସେମ୍ ଟୁ ସେମ୍ ହେଇଛେ। ସେମ୍ ଟୁ ସେମ୍ ହେ। ଖାଲି ଧଡ଼ି କାମ ଟିକେ ଅଲଗା ନାଇଁ? ଏଟା 2900 ଦେଖୁନ୍। ହଁ, ହଁ, ଇତାର ବି ଜୁଡ଼ା କହବେ ଜୁଡ଼ା ମିଲିଯିବା। ମିଲିଯିବା। ଠିକ୍। ଇତାର ନୁ ଉପର ରେଞ୍ଜରେ ଆଉ କିଛି ଆଇବା ଲେଟେଷ୍ଟ? 2700। ବହୁତ ବଢ଼ିଆ, ବହୁତ ବଢ଼ିଆ। କାଣା 100 100 ହିସାବେ ପୁରା ସେଟିଂ କରି ରଖିଛନ୍ କେଁ? ସେଟିଂ କରାହେଇଛେ, ଆଜି କିଛି ସେଟା ବାଛା ବଛି କରି ଦେଖା ନାଇଁ ହୋ। ପୁରା ସେଟିଂ କରାହେଇଛେ, ସେଟିଂ ବାଲା ହିଁ ଦେଖା ହେବା। ଚଲୋ, ଠିକ୍। ଏଟା ଦେଖୁନ୍, ଜୁଡ଼ା କହବେ ଜୁଡ଼ା ମିଲିଯିବା। ଜୁଡ଼ା କହେଲେ ଜୁଡ଼ା ମିଲିଯିବା। ନାନୀ ବହେନ, ଠିକ୍। ଆର୍ ଗୁଟେ କଲେକ୍ସନ ଦେଖୁନ୍। ଏଟା ଦେଖୁନ୍, 2600 ର। ଏଟା 2600। ଏଟା 2600, ପୁରା ମାତ୍ର 2600। ଦେଖୁନ୍, ସେ ନବ କୋଠି, ଶଙ୍ଖ ଦୁଇଟା। ନବ କୋଠି ବାଗି ଶାଢ଼ୀ ବାଗି ଲାଗୁଛେ। ଏଟା ଦେଖୁନ୍, ଏଟାର ବି ଜୁଡ଼ା ମିଲିଯିବା। ଜୁଡ଼ା ମିଲିଯିବା। ଆପଣ ଯେନ୍ଟା ଟିକ୍ ମାରି କରି କହବେ, ହେଟା ପଠେଇଦେବେ। ପଠେଇଦେବେ, ନାଇଁ? ଠିକ୍। ଏଟା ଦେଖୁନ୍, 2800। 2800। ଏଟା ବି ଜୁଡ଼ା, ଏଟା ବି ଚଉଡ଼ା ବର୍ଡର। ଚଉଡ଼ା ବର୍ଡର ବାଲା। କେତେ ବୋଇଲେ? ଏଟା 2800। 2800, ନାଇଁ କି? ଠିକ୍, 2800 ରେଞ୍ଜ ରଖିଛନ୍। ଏତ୍କି ରେଞ୍ଜର ଭେରାଇଟି ମାନେ ବହୁତ ଅଛେ। ଏଟା ଗୋଟେ ଦେଖୁନ୍, 3000 ଲେଟେଷ୍ଟ କଲେକ୍ସନ। 3000। ଆରେ ୱାହ! ବ୍ଲାଉଜ ପିସ୍ ନାଇଁ ବାହାରେ, ଦେଖୁନ୍। ବାକି ଏଟା ଗୋଟେ ଖୋଲି କରି ଦେଖେଇ ଦଉଛେ। ବହୁତ ବଢ଼ିଆ, ବହୁତ ବଢ଼ିଆ। ଦେଖୁନ୍, ମାତ୍ର କେତେ ବୋଇଲେ? 3000। 3000। ଦେଖୁନ୍ ୱାର୍କ। ମାତ୍ର 3000, ବଡି ସାଇଡ୍ ପୁରା ଭଲ ଭାବେ ଦେଖୁନ୍। ବଡି ସାଇଡ୍ ଦେଖୁନ୍। ମାତ୍ର 3000। ବ୍ଲାଉଜ ପିସ୍ ମିଲିଯିବା ନା? କିଛି ବ୍ଲାଉଜ ପିସ୍ ନାଇଁ ମିଲେ। ନାଇଁ। ଜୁଡ଼ା, ଟ୍ରିପଲ ଜୁଡ଼ା କହିଲେ ଟ୍ରିପଲ ଜୁଡ଼ା ବି ମିଲିଯିବା। ଆଉ କଲେକ୍ସନ ମାନେ ଦେଖୁନ୍, ଇ ସବୁଟା ଅଛେ। ଇ ସବୁଟା ଅଛେ। ଆଉ ଇତାନ ଉପର ରେଞ୍ଜରେ ଖୋଜିଲେ ଆମକୁ ମିଲବା କିଛି ଆଉ 5000 ତକ୍? ହଁ, ସବୁ ମିଲିବା, ସବୁ ଆଜି 5000 ତକ୍ ଦେଖା ହେବା। ଚଲୋ ଫିର୍ ଠିକ୍ ହେ। ଥାନ ଡିଜାଇନରେ ଦେଖୁନ୍। ଇଟା 2800। ହଁ। ବ୍ଲାଉଜ ପିସ୍ ମିଲବା? ଏଥି ବ୍ଲାଉଜ ପିସ୍, ମିଲିଯିବା। ତ ଇହାଦେ ଆମକୁ ବ୍ଲାଉଜ ପିସ୍ ସବୁଥି ମିଲବା ନାଇଁ? ହଁ। ଦେଖୁନ୍। 3200। ଇଟା 3200। ଆପଣମାନେ ଖାଲି ପ୍ୟାଟର୍ନ ମାନେ ଦେଖୁନ୍, ଯେନ୍ଟା ଭଲ୍ ଲାଗବା ଖାଲି ଟିକ୍ ମାରବେ ଆଉ ଡିସପ୍ଲେ ଥି ଯେନ୍ ନମ୍ବର ଦିଆଅଛେ ସେଥି ହ୍ୱାଟ୍ସଆପ୍ କରିନେବେ। ଦେଖୁନ୍। ଏଟା ବିଲେଇ ଶାଢ଼ୀ 3200ର। ଏଟା ଗୋଟେ ନୂଆ କଲରଟା ଆଇଲା ଗୋଟେ ବିଲେଇ ଶାଢ଼ୀର। ଏଟା ଗ୍ରୀନ କଲର ଆଇଲା ନୂଆ। ଆରେ ବାହ, ଆରେ ବାହ। ନୂଆ କଲର ଆଇଲା। ଆଚ୍ଛା ଦେଖୁନ୍। ନାଇଁ, ନାଇଁ, ଏଟା ତ ନୂଆ କଲର ହେ। ଆଉ ଏଟା ବି ନୂଆ କଲର ହେ। ନୂଆ କଲର ହେ, ଦେଖୁନ୍। ହଁ, ହଁ। ଏଟା ଦୁଇଟା 3200। ଦୁଇଟା 3200। ଠିକ୍। ଆଉ ଦେଖୁନ୍, ଆରେ ବାହ, କେତେ? ଏଟା ବି 3200। 3200। ଦେଖୁନ୍, ଥାନ ଡିଜାଇନ କଲେକ୍ସନ ମାନେ। ଦେଖୁନ୍, ଘର ଘର ଡିଜାଇନ, ଏଟା ବି 3000। ହଁ, ଦେଖୁନ୍, 3000। ହଁ। ଦେଖୁନ୍, ଘର ଘର ଡିଜାଇନ। ମାରି କରି କହବେ, ଏଟା ଦେଖେଇଦେମି। ଆଉ ବି ଥାନ ଡିଜାଇନ ମାନେ ମୋର୍ ପାଖେ ଅଛେ ଆଜି ସବୁଟା। ଠିକ୍। ତ ଆମେ ଖାଲି ଆଜି ସିଲେକ୍ଟେଡ କଲେକ୍ସନ ମାନେ ଦେଖମା 5000 ଭିତରେ। ଦେଖୁନ୍। ପାଟ ଶାଢ଼ୀ ସୁନିତ ଭାଇ, ତୋର କିଛି ଆଇଛେ କି ନି କେନ୍ତା? ପାଟ ଶାଢ଼ୀ ଆଇଛେ। ଆଇଛେ ନାଇଁ? ହଁ। ଆର୍ ବଡ଼ ଶାଢ଼ୀ ତ ଇ ଭିଡିଓରେ ଆଜି ନାଇଁ ଦେଖୁଁ କହିଲେ, ନେକ୍ସଟ ଭିଡିଓରେ ଦେଖାମା। ମୁହଁ ସାଇଡ୍ ଦେଖିନେଲେ, ବଡି ସାଇଡ୍ ଦେଖୁନ୍। ୱାଓ, ମିଲନ ବାନ୍ଧ କଲେକ୍ସନ ଦେଖୁନ୍। ଇଟା ଆସିବା 5200, 5200। ଠିକ୍, ଦେଖୁନ୍, ଆର୍ ଗୁଟେ କଲେକ୍ସନ। ଇତାର ରେଞ୍ଜ ରଖିଛନ୍? ଏଟା 4700। ମାତ୍ର 4700। ଠିକ୍। ଆଞ୍ଚଲ ସାଇଡ୍ ହେଲା, ଆର୍ ଇଟା ବଡି ସାଇଡ୍, 4700। ଦେଖୁନ୍, କଲେକ୍ସନ ଭେରାଇଟି ମାନେ ଦେଖୁନ୍। ୱାଓ, ଇଟା ପାଟ ଧଡ଼ି ବାଲା କଲେକ୍ସନ ହେ। ଆପଣଙ୍କୁ ରାଉଣ୍ଡ ସର୍କଲରେ ଗୁଟେ ଝୁଟି ଆଉ ଶଙ୍ଖ ଡିଜାଇନ ମିଲବା। ମୁହଁ ଥି ବି ଫୁଲ ମ୍ୟାଚିଂ କାମ ହେଇଛେ, ଶଙ୍ଖ ଡିଜାଇନ ହେଇଛେ। ଦେଖୁନ୍, କେତେ ଲଗାବି ଇଟା? ଏଟା 4900। 4900। ଠିକ୍। ଆଉ ବାହାରିବା ଦେଖୁନ୍, ଇଟା ତ ବହୁତ ଜୋରସୋର ଚଲୁଛେ। ଦେଖୁନ୍, ମୋର୍ 4800। 4800 ନାଇଁ? ହଁ। ମୋର୍ ଭିଡିଓ ବନାବାର ସେ ସମୟାନୁ ଇ କଲେକ୍ସନ ଚାଲିଛେ, ଚାଲିଛେ, ଆଜ୍ ତଲକ ବି ଚାଲିଛେ। ଦେଖୁନ୍। ଏଟା ବହୁତ ଡିମାଣ୍ଡ ଅଛି। ଡିମାଣ୍ଡିଂ କଲେକ୍ସନ। କେତେ ଲଗାବେ ଇଟା? 4800। 4800। ଆଉ ଦେଖୁନ୍, ମିଲନ ବାନ୍ଧ କଲେକ୍ସନ। ଏଟା ବ୍ଲାଉଜ ପିସ୍ ବାଲା ଏଟା। ଇଟା ବ୍ଲାଉଜ ପିସ୍ ବାଲା ହେ? ବ୍ଲାଉଜ ପିସ୍ ବାଲା। ଆଚ୍ଛା, ଦେଖୁନ୍, ବଡ଼ା ଅଜବ କନଫ୍ୟୁଜନ ହେ, ମିଲନ ଶାଢ଼ୀ ଥି ଆମକୁ ବ୍ଲାଉଜ ପିସ୍ ନାଇଁ ମିଲେ କହେସନ୍, ଫେର୍ ମିଲୁଛେ ବି। ଦେଖୁନ୍। ବ୍ଲାଉଜ ପିସ୍ ବାଲା। କେତେ ଲଗାବେ ଇଟା? ଏଟା 4500। 4500। ୱାଓ, ଦେଖୁନ୍, କଲେକ୍ସନ ଭେରାଇଟି ମାନେ। ଆର୍ କାଣା ବାହାରିବା? ଏଟା ନୂଆ କଲର ଗୁଟେ। ନୂଆ କଲର। ହଁ, ହଁ। ସାଙ୍ଗେ ବ୍ଲୁ ଅଛେ। ହେଇ 4000? ନାଇଁ, ଏଟା 5000। 5000 ନାଇଁ, ଖାଲି 5000? ଖାଲି 5000। Round figure? Round figure. 5000। ଠିକ୍, ମୁହଁ ବଡି ସାଇଡ୍ ବି ଦେଖିଦେମା। କଲର କମ୍ବିନେସନ ଲାଗି, କଲର ଲାଗି ହିଁ ଟିକେ ରେଟ୍ ଅଛେ। ଆଚ୍ଛା, ଠିକ୍। ତ ଆର୍ ବେଶୀ କଲେକ୍ସନ ନାଇଁ ରହେଲା, ହେତ୍କି ନ ହିଁ ରହେଲା, ଆମେ ଗୁଟେ ଭିଡିଓ ଦେଖମା। ଖାଲି 4000? ହଁ। ଦେଖୁନ୍ କଲେକ୍ସନ, ଇ ଶାଢ଼ୀ ଗଲା ଭିଡିଓ ଦେଖେଇଥିଲୁ? ନାଇଁ, ନାଇଁ, ଇଟା ଅଲଗା କଲର ଦେଖା। ନୂଆ ଆଇଛି। ଇଟା ନୂଆ କଲର ଆଇଛି। ଠିକ୍। ଇଟା କେତେ ରେଟ୍ ରଖିଛ? 4000। ଖାଲି 4000। ୱାଓ, ପଦମ ଫୁଲ ଡିଜାଇନ କଲେକ୍ସନ। ଇଟା ତ ଚଲୁଛେ, ଚଲୁଛେ, ଚଲୁଛେ ନ? ଦେଖେଇ ଦଉଛେ। କେତେ ଲଗାବେ? 4800। 3800। 3800, 3800। ଇଟା ପ୍ରଜାପତି। ପ୍ରଜାପତି ଡିଜାଇନର ବ୍ଲାଉଜ ପିସ୍ ବାଲା। ଇଟା ବ୍ଲାଉଜ ପିସ୍ ବାଲା ହେ। ଦେଖୁନ୍, ବହୁତ ବଢ଼ିଆ, ସମସ୍ତଙ୍କୁ ସୁଟ୍ କରବା। 5000? 3500। ଓହୋ ଭାଇ, 3500, 3500। 3500, ବ୍ଲାଉଜ ପିସ୍ ବାଲା, 3500। ଆଉ କାଣା ବାହାରିବା? ଇଟା ଦେଖୁନ୍, ବକ୍ସ ମଡେଲ। 4200, ଇଟା ଗ୍ରୀନ କଲର। ୱାଓ, କୁଠି ମଡେଲ କଲେକ୍ସନ ଦେଖୁନ୍। ଇଟା ଦେଖୁନ୍, ଚଉଡ଼ା ବର୍ଡର। ଚଉଡ଼ା ବର୍ଡର ନାଇଁ କେଁ? ଚଉଡ଼ା ବର୍ଡର, ଚଉଡ଼ା ବର୍ଡର ହେଇଛେ। ଇଟା କେତେ ଲଗାବେ? ଇଟା 4200, ଏଥି ବ୍ଲାଉଜ ପିସ୍ ନାଇଁ ବାହାରେ। 4200, ବିନା ବ୍ଲାଉଜ ପିସ୍ ବାଲା। ବିନା ବ୍ଲାଉଜ ପିସ୍। ଠିକ୍। ଇଟା ଦେଖୁନ୍ ମାଛ। ମାଛ ଡିଜାଇନ ବାଲା। ଇଟା ବି 4200 ବାଲା। 4200 ପଡ଼ବା। ଦେଖୁନ୍, 4200। ବ୍ଲାକ୍ କଲର ଆଇସି, ଇଟା ଗ୍ରୀନ କଲର। ଗ୍ରୀନ କଲରରେ, 4200। ଏଥି ଦେଖୁନ୍, ମାଛ ବି ଆଇବା, କଦମ ଫୁଲ ବି ଆଇବା। ଆଚ୍ଛା, ଦୁହି କାମ ଏକା ସାଙ୍ଗେ। ଏଥି ବ୍ଲାଉଜ ପିସ୍ ନାଇଁ ବାହାରେ। ନାଇଁ ବାହାରେ। ଦେଖୁନ୍, ପିପଲ ପତର ଡିଜାଇନ। 3000। କଲସ ଡିଜାଇନ, ହାତୀ ଡିଜାଇନ, 3700। 400, 400। ହଁ, ହଁ। କେତେ? ଆଉଥରେ, ଆଉଥରେ? 3400। 3400। ହଁ। ଠିକ୍ ହେ। ବିଲକୁଲ ବି କନଫ୍ୟୁଜନ ନାଇଁ ରହବାର କଥା। ଫୁଲ ବଡି ଦେଖୁନ୍। ଫୁଲ ବଡି ଏନ୍ତେ ହିଁ କାମ ମିଲବା। ଆର୍ ଗୁଟେ କଲେକ୍ସନ ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନ ଉପରେ ଦେଖୁନ୍ କେନ୍ତା ଲାଗୁଛେ। ଇତାର ବି ଦାମ ଆମେ ଜାନମା, ଆପଣମାନେ ଟିକେ ଧୈର୍ଯ୍ୟ ଧରୁନ୍। ବ୍ଲାଉଜ ପିସ୍ ବାଲା ଦେଖୁନ୍। ହଁ, ବଡି ସାଇଡ୍ ଭଲସେ ଦେଖେଇ ନେବେ। ଆର୍ ଇତାର ଦାମ ସଟା କରି କହେବେ। ଇଟା 3600। 3600। ଠିକ୍। ଆଉ କାଣା ବାହାରିବା? ଆରେ ବାହ, ଗୁଟେ ନୂଆ କଲେକ୍ସନଟେ ଆଇଛେ। Green colour. Wow, green colour ବହୁତ ବଢ଼ିଆ ଲାଗୁଛେ। ଆରେ ବାହ, ଫୁଲ ମ୍ୟାଚିଂ କାମ ହେଇଛେ। ପୁରା ଟେରାକୋଟାର। ପୁରା ଚେନ୍ ବାନ୍ଧି ହେଇଛେ ପୁରା। ଆଞ୍ଚଲ। ଠିକ୍। ଇତାର ରେଞ୍ଜ ରଖିଛନ୍? ଇଟା 4000। 4000। ଆଉ ଏଥି ବ୍ଲାଉଜ ପିସ୍ ବାହାରବା। ବାହାରି ଯିବା। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଓ ଭାଇ, ଦେଖୁନ୍, ଧଡ଼ି ସବଟା ଦେଖୁନ୍, ଚାର୍ ଚାରଟା ଆପଣମାନକୁ ମିଲବା। ବାନ୍ଧ ଥି କାଣା କାମ ହେଇଛେ ଆପଣମାନେ ଦେଖିପାରୁଛନ୍। ବଡି ବାନ୍ଧ କଲେକ୍ସନ ହେ। ଦେଖୁନ୍, ଇତାର ମୁହୁର ବାନ୍ଧ କାମ ଦେଖୁନ୍। ଆର୍ ବ୍ଲାଉଜ ପିସ୍ ନାଇଁ, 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 ନାଇଁ। ଅଛେ, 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 ଅଛେ। କେତେ ଲଗାବି? ଇଟା 3800 ରହେ। ମାତ୍ର 3800 ଇତାର ରେଞ୍ଜ ରଖିଛନ୍। ଦେଖୁନ୍, ଇଟା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ହେ। ତ ଆର୍ ଚାର୍ ଖଣ୍ଡ ରହେଲା, ତାର ବାଦେ ଆମେ ଭିଡିଓ କଟ୍ କରମୁ। 5000। ହଁ, ଏଥି ବ୍ଲାଉଜ ପିସ୍ ନାଇଁ ବାହାରେ। 5000 ବିନା ବ୍ଲାଉଜ ପିସ୍ ସାଙ୍ଗେ। 4700ର। 4700। ନୂଆ ଗ୍ରୀନ କଲର। ନୂଆ ଗ୍ରୀନ କଲର, 4700। ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲର କାମ ଦେଖୁନ୍, ବ୍ଲାଉଜ ପିସ୍ ମିଲବା? ଏଥି ନାଇଁ ବାହାରେ। ନାଇଁ ବାହାରେ। ଠିକ୍, ଦେଖୁନ୍, ପୁରା ଭଲସେ ଦେଖୁନ୍। ନେକ୍ସଟ ଆଉ ଦୁଇଟା ପିସ୍ ରହେଲା। ଏଟା 5200। ଦେଖୁନ୍। ବ୍ଲାଉଜ ପିସ୍ ବାହାର। 5200, ମିଲନ ଶାଢ଼ୀ ନାଇଁ? ହଁ, ଦେଖୁନ୍। 5000 ବାହାର, 5200 ବ୍ଲାଉଜ ପିସ୍ ବାହାର। ଆଚ୍ଛା, 5200 ବ୍ଲାଉଜ ପିସ୍ ସାଙ୍ଗେ। ହଁ। ଠିକ୍, ତ ହେଲା, ଆମେ ନେକ୍ସଟ ଫାଇନାଲ କଲେକ୍ସନ ଦେଖମା ଆଜିର ଭିଡିଓର। ଲାଇଟ୍ କଲର ଦେଖୁନ୍। ଲାଇଟ୍ କଲର କଲେକ୍ସନ ଦେଖୁନ୍। ଇଟା କି ଟୋଟାଲ ହିସାବେ ଟିକେ ଦେଖାବେ ତ। ତାର କାମ କେନ୍ତା ହେଇଛେ ଆମେ ଟିକେ ଭଲ୍ କରି ଦେଖମା। ଏଟା ନା କଫି ମୁହୁ ହେ। ଆଚ୍ଛା, ଧଡ଼ିଟା ବି କଫି କଲର। କଫି ହେ, ବ୍ଲାକ୍ ନୁହେଁ, କଫି ହେ। ହେଲା। ଆର୍ ବଡିଟା ଆମର ସେ ଟିକେ ଲାଇଟ୍ ପିଙ୍କ ଟାଇପ୍, ପିଙ୍କ ଟାଇପ୍ ହେ। 5300 ର। ଏଟା ବଡ଼ ବଡ଼ ଶାଢ଼ୀ ମାନେ ବି ମୋର୍ ପାଖେ ଅଛେ। ଦେଖୁନ୍, ଚଉଡ଼ା ବର୍ଡର ସବୁ ଅଛେ। ହେଲା। ଆଉ ବଡ଼ ବଡ଼ ଶାଢ଼ୀ ମାନେ ବି ଅଛେ, ପାଟ ମାନେ ବି ଅଛେ। ପାଟ ମାନେ ବି ଅଛେ। ଆପଣମାନଙ୍କୁ ଦରକାର ତ ଆପଣମାନେ ସୁମିତ ଭାଇକୁ କଣ୍ଟାକ୍ଟ କରବେ, ମେସେଜ କରବେ। ଦେଖୁନ୍, ଭେରାଇଟି ମାନେ ସବୁ ଦେଖୁନ୍, ବହୁତ ହି ଅଛେ, ପୁରା ହେ ଥାପି ଆଜ୍ଞା। ଦେଖୁନ୍, ପାଟ ଶାଢ଼ୀ ମାନେ ନାଇଁ? ହଁ, ଯେନ୍ଟା କହବେ, ଏଟା ଟିକ୍ ମାରି ପଠାଇଲେ ମୁଇଁ ତାର ଫଟୋ ପଠେଇଦେବି। ଚଲୋ, ତ ହଉ ସୁମିତ ଭାଇ, ମୁଇଁ ବାହାରୁଛେ। ତ ଆପଣମାନେ ଯିଏ ବି ଆସୁଛନ୍, ଆଟଲିଷ୍ଟ ଥରେ ସୁମିତ ଭାଇଙ୍କର ନମ୍ବରରେ କଲ୍ କରିନେବେ। ଆପଣମାନଙ୍କର ଯାହା ବି ଡାଉଟ୍ ଥିବା, କନଫ୍ୟୁଜନ୍ ଥିବା, ସବୁ କିଛି ଦୂର ହେଇଯିବା। ଆର୍ ଅସୁବିଧା ବି ହେବା ତ ସୁମିତ ଭାଇ ଆପଣଙ୍କୁ ରିସିଭ୍ କରିକି। ଆଉ ଗୋଟେ କଥା, ମୋର ମତଲବ ଦୁକାନର ନାଁ ହେ, ପୋଷ୍ଟର ଯେନ୍ଟା ଲଗା ହେଇଛେ ମା ମଙ୍ଗଳା ହ୍ୟାଣ୍ଡଲୁମ୍ ହେ। ହେଲା, ଆପଣ ଯେତେବେଲେ ମା ମଙ୍ଗଳା ହ୍ୟାଣ୍ଡଲୁମ୍‌ର ତଲେ ଦେଖବେ ସୁମିତ ମେହେର ଲିଖା ଥିବା, ଆପଣ ଜାନି ପକାବେ ହେଟା ମୋର ହେ। ଆଚ୍ଛା। ଆପଣ ହେନୁ ନମ୍ବର ଯଦି ନାଇଁ ବି ପାଇ ପାରବେ, ହେ ନମ୍ବର ଲିଖା ହେଇଛେ ମୋର। ଆଚ୍ଛା। କଣ୍ଟାକ୍ଟ କରିଦେବେ। ଆଉ ଗଲି ଭିତରକେ ଢୁକୁନ୍ ସାର୍‌କେ ମୋର ପୋଷ୍ଟର ଗୁଟେ ଲଗା ହେଇଛେ, ଆଉ ଗୁଟେ ଗଲି ଭିତର ଢୁକୁନ୍ ସାର୍‌କେ ମୋର ପୋଷ୍ଟର ଲଗା ହେଇଛେ, ତାର ତଲେ ଢୁକବେ, ଗଲି ଲେଖାନ ଅଛେ। ମାନେ ପୁରା ବାଟ ଦେଖାବେ ବୋଲ, ନାଇଁ କି? ପୁରା ବାଟ ଦେଖାବେ। ବ୍ୟାନର ଦ୍ୱାରା। ବ୍ୟାନର ଦ୍ୱାରା ବାଟ ଦେଖାବେ। ଚଲୋ, ହଉ ତ ସୁମିତ ଭାଇ, ମୁଇଁ ବାହାରୁଛେ।